Hello YouTube family, welcome back to my channel, myself Sapna. ତ ବହୁତ ଦିନ ପରେ ଲଙ୍ଗ୍ ବ୍ଲଗ୍ଟା ଆସ୍ଲା, ଆଉ ଯେନ୍ମାନେ ବି ମୋର୍ ସର୍ଟସ୍ ନିଆ ଦେଖନ୍, ଦେଖି ପକାବେ, ତ ଜାନବେ ଆମେ ଇଟା କାହିଁ ବାହାରଲୁ। ତ ଖାନା ପିନା କଲା ପରେ ଆମେ ଇଟା ବାହାରି ଯାଇଥିଲୁ ଷ୍ଟେସନ୍କେ। ଆଉ ଦେଖୁନ୍, କାର୍ରେ ବି ଅଧା ଜଣ ଆସୁଛନ୍, ଆମେ ଅଟୋରେ ଅଛୁଁ, ଆଉ ଦୁଇ ଜଣ ବାଇକ୍ରେ ଅଛନ୍। ତ ଇଟା ଆମେ ଷ୍ଟେସନ୍ ପହଞ୍ଚି ଯାଇଥିଲୁ, ଆଉ ମା ବାପା ବି ଛାଡ଼ବାର୍ ଲାଗି ଆସିଥିଲେ ଆମକୁ। ତ ଷ୍ଟେସନ୍ ପହଞ୍ଚି ସାରିଲା ପରେ ଆମେ ଇନେ ଟିକେ ୱେଟ୍ କରିଥିଲୁ, ଟ୍ରେନ୍ ତ ଲେଟ୍ ଥିଲା, ତ ଇନେ ରିଲ୍ସ ବନେଇ ପକଉଥିଲୁ। ଟ୍ରେନ୍ରେ ବସଲା ପରେ ହିଁ ଏମାନଙ୍କର ମସ୍ତି ଶୁରୁ ହେଇଯାଇଥିଲା। ତ ଏମାନେ ଟିକେ ଖେଲଲା ପରେ ଶୋଇ ପଡ଼ିଥିଲେ, ଆଉ ଶୋଇକରି ଉଠଲା ପରେ ଏଇଟା ଦେଖୁନ୍, ଆଉ ଥରେ ତାଙ୍କର ଟି ଟାଇମ୍ ଚାଲିଛେ। ତ ଛୁଆମାନେ ବିସ୍କିଟ୍ ଖାଉଛନ୍। ଭୁଜିଆ ଖାଉଛେ ବୋଲୁ। ଅନିଶା ବି ଆଲୁ ଭୁଜିଆ ଖାଇଛେ, ଶୋଇକିନା ଉଠଲା। ମଉସା ଅଲରାଉଣ୍ଡର ଖାଉଛନ୍। ମଉସା ବିଙ୍ଗୋ ଖାଉଛନ୍। ମଉସା, ମଉସା, କାଣା ଖାଉଛ? ବିଙ୍ଗୋ, ଓରିଓ, ଭୁଜିଆ ସେବ୍। କରିକିରି ପଲେଇ ଆଇବି ଏକଲା। ଦେଖିଲୁ? କାଣା, କାଣା, କାଣା? ଝଗଡ଼ା ଲାଗିଲେ ପରେ କ୍ୟାନସଲ କରିକିନା ଟିକେଟ ପରେ ଏକଲା ପଲେଇ ଆଇବେ ପରେ। ଆଉ ଯଦି ତମେ ନ ଲଢ଼ବ ବେଲେ? ତମେ ନ ଲଢ଼ବ ବେଲେ? ଏକା ଶୋଇ ଶୋଇ ଆଇମା। ଏକା ସାଙ୍ଗେ ଯାଉଛୁ ପହଲି ବାର, କେନ୍ତା ଲାଗୁଛେ? ମସ୍ତ। ସନୁ, ତୋତେ କେନ୍ତା ଲାଗୁଛେ? ମତେ ବହୁତ ଭଲ ଲାଗୁଛେ। ଫାଇନାଲି ଟ୍ରିପ୍ ସକ୍ସେସଫୁଲ ହେଲା। ବହୁତ କିଛି ପାରୁଛି, ମନ ବହୁତ ଖୁଶ ଅଛି। ଖୁଶ? ଏକେଲା ଖୁଶ? ମୁଇଁ ଖାଲି ଧକ୍ ଧକ୍ ଅଛେ, କେନ୍ତା ମୋର ମଝି ମଝି ଝଗଡ଼ା ନି ବାହାର କରୁ। ଆମରଟା ନୋ ଟେନସନ। ଏ ରେନୁ, ତୁଇ କାଣା ଧରିଛୁ? ଝଗଡ଼ା ଲଢ଼ଲେ ବତେଇ ଦେ। ଝଗଡ଼ା ଲଢ଼ଲେ କାଣା ଧରିଛୁ? ପଚା ଟମାଟର ଧରିଛେ। ଝଗଡ଼ା ଲାଗିଛେ, ତାର ଉପରେ ପଚା ଟମାଟର ପଚା। ତ ସନ୍ଧ୍ୟାରେ ଇଟା 7-8 ବଜେ ଆମର୍ ଇନେ ଚାଲିଥିଲା ଅନ୍ତାକ୍ଷରୀ। ବିଲାସ ରସବତୀ ବିଲାସ। शुक्रिया, शुक्रिया, दर्द जो तुमने दिया, ये खता तुमसे हुई। चलो, चलो। सामी, सामी, जो कहते हो, मर्द मेरा तू लगता है सामी। ତମକୁ ଭଲ ପାଇ ଭୁଲି ଗଲି ମୁଁ ମୋର ସୀମା। ଆଜି ଧରା ପଡ଼ିଲା। ଗୀତ ନା, ଗୀତ ସୀମା, ସୀମାର। ମ, ମ। କାଁ ପଡ଼ିଲା? ମଥାରେ ଦେଇ ପାଟ ଓଢ଼ଣୀ, ଆସିବୁ ଯେବେ ସାଜି ମୋ ରାଣୀ। ଜରା ବାଲି, ଦେଖିଲେ ହେଟି ମୋର ସୁଲ ବୟସୀ ଗୋ। ଧୀରେ ଧୀରେ, ଧୀରେ ଧୀରେ ତୁଇ ମୁହୁଲ କରି ଦେଉଛୁ ହସି, ଆମର ଧଙ୍ଗରା ମନ ତୋର ଠାନେ ତ ଗଲାନ ଫସି। मेरे दिल को क्या हो गया, अभी तो यही था, यही खो गया। हो गया है तुझको तो प्यार सजना, कर ले तू इनकार सजना। सजना ना। अगेन ना। ସୋର କର, ମୁଇଁ କହୁଛି, 10 ନା। ମୁକେ ଭଲାସ, ରସିଆ ପିଲା ଦେଖି କେତେ ଫେସନ ସଜାସ। ନାଇଁ, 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 ନାଇଁ ଗୋ ବୋଲି ମୁକେ ହଲାସ। ରସିଆ ପିଲା ଦେଖି କେତେ ଫେସନ ସଜାସ। ଏ ତୁମେ କଥା ହେସ, ଏ ତୁମେ କଥା ହେସ, କେତେ ଲାଡ଼େ ଗେଲେ ଗୋ, ମନକେ ଗାଧି ଗଲା ବେଲେ। ହଳଦୀ ମାଖି କଲା। ମୋର ଗୁଟେ ରେଡ୍ ଡ୍ରେସ୍ ଥିଲା, ମୁଇଁ କ୍ଲାସ୍ 8 ପଢୁଥିଲି। ଆଉ ଇଏ ଇ ଗାନା ଗାଉଥିଲେ ଲାଲ ମନ୍ଦାର, ଆଉ ଇଟାକେ ତ ମୋର ସୁରୁ ନ ନିକାଞ୍ଜେ କି ଇଏ ପତଲି ଥିଲା। ତ ଫ୍ରେଣ୍ଡସ୍, ଫାଇନାଲି ଡେଲି ଷ୍ଟେସନରେ ପହଞ୍ଚି ଯାଇଛୁଁ। ତ 29 ତାରିଖ ଇଟା 7:30 ପାଖାପାଖି ହେଇଯାଇଥିଲା, 7:30 ଉପରେ I think ହେଇଯାଇଥିଲା ନ, ଜବକି ଆମର ଟ୍ରେନ୍ 1-1:30 ବଜେ ପହଞ୍ଚବାର କଥା। ଟ୍ରେନ୍ ଲେଟ୍ ହେତୁ ଆମେ ଏତେ ଲେଟ୍ ପହଞ୍ଚିଥିଲୁ। ତ 1200 ଟଙ୍କା ମାଗୁଥିଲେ, 1000 ଟଙ୍କା ପଠେଇଛୁ। ଦେଖୁଁ, ଶସ୍ତା ପଡ଼ଲା କି ମହଙ୍ଗା ପଡ଼ଲା। ତ ଇଟା ଥିଲା ଡେଲି ନିଜାମୁଦ୍ଦିନ ଷ୍ଟେସନ। ଆଉ ଆମେ ନ୍ୟୁ ଦିଲ୍ଲୀ ତକ୍ ନି ଯାଇ, ଇନେ ହିଁ ଉତରି ଯାଇଥିଲୁ। ଆଉ ଆମର କ୍ୟାବ୍ ଆଗରୁ ବୁକ୍ ଥିଲା। ତମର ତ ପଛଆଡ଼େ ଲାଇଟ୍ ନି ନ। ତ ଫ୍ରେଣ୍ଡସ୍, ଦେଖୁନ୍, ଆଉ ଇଟା ପାଖାପାଖି 8 ଉପରେ ହେଇଯାଇଥିଲାନ, ଆଉ ବହୁତ ଜୋରସେ ଭୋକ୍ ଲାଗିଥିଲାନ। ଆଉ ଏଖେନ୍ ଇଟା ଆମେ ହାଇୱେରେ ଅଛୁଁ। ହାଇୱେ ପରେ ଯେନ୍ ଢାବା ଆସ୍ବା, ଆମେ ହେନେ ଡିନର୍ କର୍ମୁ। ଆଉ ଡେଲି ଆସ୍ଲେ ହଁ, ଇଟା ହିଁ ଭଲ୍ ଲାଗ୍ସି କି ଢାବାରେ ବହୁତ ଟେଷ୍ଟି ଟେଷ୍ଟି ଖାନା ମିଲ୍ସି। ଆଉ ଡେଲି ଆସ୍ଲେ ଇନେ ଢାବାରେ ଖାଇବାର୍ ମଜା ହିଁ କିଛି ଅଲଗା ଅଛେ। ତ ଦେଖୁନ୍, ଆମେ ଇନେ ଶିବା ଟୁରିଷ୍ଟ ଢାବାନେ ଅଟକିଥିଲୁ। ଆଉ ବହୁତ ସୁନ୍ଦର ଥିଲା ଆଉ ବହୁତ ଖାନା ଟେଷ୍ଟି ଲାଗୁଥିଲା। ଆଉ ଦେଖୁନ୍, ଇନେ ଖାଲି ସବୁ ନା ଢାବା ହିଁ ଥିସି। ଆଉ ଢାବା ମାନେ ଏନ୍ତା ନି କି ଆମର୍ ଆଡ଼େ ଯେନ୍ତା ଥିସି ନା, ହେନ୍ତା ନାଇଁ, ପୁରା ରେଷ୍ଟୁରାଣ୍ଟ ଟାଇପ୍ର ଢାବା। ଆଉ ଖାନା ବହୁତ ଟେଷ୍ଟି ଆଉ ବହୁତ ନିଟ୍ ଆଣ୍ଡ କ୍ଲିନ୍। ଆମର୍ ହେନେ ରେଷ୍ଟୁରାଣ୍ଟରେ ବି ଏତେ ନିଟ୍ ଆଣ୍ଡ କ୍ଲିନ୍ ନାଇଁ ଥିବା, ଏତେ ସଫା। ତ ଦେଖୁନ୍, ଇନର୍ ଭ୍ୟୁ ହିଁ କିଛି ଅଲଗା ଥିଲା। ଆଉ ଡେଲିରେ ଥଣ୍ଡା, ବାପରେ! ଆଉ ଆମେ ତ ନର୍ମାଲ୍ ଆମର୍ ଆଡ଼େ ଯେନ୍ତା ଲାଗୁଥିଲା ହେନ୍ତା ହିଁ ପିନ୍ଧିକିନା ଆସିଥିଲୁ। ଆଉ ସବୁ ତ ପ୍ୟାକ୍ ଥିଲା, ତ ବହୁତ ଥଣ୍ଡା ଲାଗୁଥିଲା। ପହଞ୍ଚିଲା ପରେ ଆଘ ୱାସରୁମ୍ ଯାଇଥିଲୁ। ଆଉ ଦେଖୁନ୍, ୱାସରୁମ୍ ଏତେ ନିଟ୍ ଆଣ୍ଡ କ୍ଲିନ୍, ପୁରା ସଫା। ଆଉ କେନ୍ସି ଆଡ଼େ ବି କିଛି ମାନେ ସ୍ମେଲ୍ ନି କି କିଛି ମଇଲା ନି, ପୁରା ନିଟ୍ ଆଣ୍ଡ କ୍ଲିନ୍ ଦେଖିପାରୁଥିବେ। ଖାନା ଅର୍ଡର କରିଛୁଁ, ଲେକିନ୍ ନି ଆସେ। ଆର୍ ବାପାକେ ଇଟା ଭିଡ଼ିଓ କଲ୍ କରିଛନ୍। ମା ବାପା ଘଣ୍ଟେ 2 ଘଣ୍ଟା ଥି ଥରେ କଲ୍, ଭିଡ଼ିଓ କଲ୍ କରୁଥିଲେ ନ। ଆଉ ମାକେ ତ ବହୁତ ଟେନସନ୍ ଥିଲା, କାଏଁ କି ତିନି ଜଣ, ମାନେ ନହିଁ ଜଣ ହିଁ ପଲେଇ ଆଇଛୁଁ। ଆଉ ଆମକୁ ଘରେ ଗୋଟେ କଥା କହିବି କି ଆମକୁ ଘରେ ନବଗ୍ରହ କହେସନ୍, ତ ସଭେ ପଲେଇ ଆସିଛୁଁ ତ ପୁରା ଟେନସନ୍ରେ ଥିଲେ। ଆଉ ମଝି ମଝି ବାର ବାର ମାନେ କଲ୍ କରୁଥିଲେ, ପହଞ୍ଚିଲ କି ନି, କେନ୍ତା ଯାଉଛ, ଭଲସେ ଯାଉଛ କହିକିରି ଟେନସନ୍ ଥିଲା ମା ବାପାକେ। ଧର, ତମେ କର ତ, ତମେ ଧର। ଦେଖିଦିଅ ଟିକେ। କାଣା, ପନିର? ଦାଦି, ଏଇଠି ଦିଅ ନା, ଏଇଠି ଦିଅ, ଏଇଠି ଦିଅ। ଦାଦି, ଏଇଠି ଦିଅ, ଗିନାସ ଦିଅ। ପିଆଜ ଦୁଇଟା। ମଉସା, ବାବା କହୁଛି। ତ ଆମେ ଅର୍ଡ଼ର କରିଥିଲୁ ନାନ୍, ବଟର୍ ପନିର, ମସରୁମ୍ ମସାଲା, ଜିରା ରାଇସ୍ ଆଉ ଡାଲ୍ ଫ୍ରାଏ। ଆଉ 2 ଦିନ ହେଲା ଭାତ ନି ଖାଇଥାଇ, ତ ଟ୍ରେନ୍ରେ ଖାଇ ନି ଥାଇ, ବହୁତ ଅସ୍କର ଲାଗ୍ସି। ତ ରାଇସ୍ ବି ଅର୍ଡ଼ର କରାହେଇଥିଲା ହେଥିଲାଗି। ଆଉ ଇନର୍ ଯେନ୍ ସିରକା ବାଲା ପିଆଜ ନା, ଏଟା ବି ବହୁତ ଟେଷ୍ଟି ଲାଗ୍ସି। ଆଉ ଷ୍ଟାର୍ଟର୍ରେ ପନିର ଚିଲି ଆଉ ମସାଲା ପାପଡ଼ ଏସବୁ ମଗା ହେଇଥିଲା। ଆଉ ଗରମା ଗରମ ମାନେ ରାଇସ୍ ନୁ ଭାତ ବାହାରୁଥିସି। ଇ ପାହାଡ଼ି ଜାଗା ଆସ୍ବ ନା, କି ଡେଲି ଆସ୍ବ, ପାହାଡ଼ି ଜାଗା ଆସ୍ବ, ତ ରାଇସ୍ ଖାଇବାର ମଜା ହିଁ କିଛି ଅଲଗା ଏ। ଇନର୍ ରାଇସ୍ କ୍ୱାଲିଟି ବହୁତ ବଢ଼ିଆ। ଆଉ ହଁ, ଛୁଆମାନଙ୍କର ଲାଗି ମ୍ୟାଗି ଆଉ ଅନିଶା ଲାଗି ଗୁରସ୍ ରୁଟି ସବୁ ମଗା ହେଇଥିଲା। ଗୋଲୁ ମ୍ୟାଗି ଖାଇଥିଲା, ତ ସେ ତ ଟିକେ ଖାଇଥିଲା, ଆଉ ଆମେ ସମସ୍ତେ ବି ଟିକେ ଟିକେ ଟ୍ରାଏ କରିଥିଲୁ। ତ ଦେଖୁନ୍, ଆମେ ଖାଇ ପିଇକି ବାହାରି ଯାଇଥିଲୁ। ଆଉ ମଝିରେ ଟ୍ରାଫିକ୍ରେ ଘଣ୍ଟେ 1.5 ଘଣ୍ଟା ପୁରା ଫସି ଯାଇଥିଲୁ, ବହୁତ ଟ୍ରାଫିକ୍ ଥିଲା। ତାପରେ ଏଇଟା ମଝିରେ ବାହାରିଲା ପରେ ପାହାଡ଼ ଚଢ଼ବାର ଆଘନୁ ଡ୍ରାଇଭର ଭାଇନେ ଚା ପିଇଥିଲେ। ଆଉ ତାପରେ ଆମର ମାନେ ନୈନିତାଲ ପହଞ୍ଚୁ ପହଞ୍ଚୁ ସିରିୟସଲି 4 ବାଜି ଯାଇଥିଲା। ଆଉ ଏଇଟା ମଝିରେ ଆମେ ମାନେ ଘାଟି ଚଢ଼ଲା ବେଲେ, 2.5-3 ପାଖାପାଖି ଥିବା କି 2-2.5 ହେଇଥିବା, ଆମେ ସମସ୍ତେ ଏତେ ଉତ୍ପାତ ହଉଥିଲୁ ଦେଖିକିନା ସିରିୟସଲି ଡରି ଯାଇଥିଲୁ ପୁରା। ଆଉ ସମସ୍ତେ ଚୁପଚାପ ଥିଲୁ ଆଉ ହନୁମାନ ଚାଲିସା ଗାଉଥିଲୁ। ଆଉ ଇନେ ମଝିରେ ଡିଅର୍ ଆଉ ମାନେ ବାଘ ବାହାରବାର ୱାର୍ଣ୍ଣିଂ ଥିଲା, ଆମେ ଡିଅର୍ ଖାଲି ଦେଖିଥିଲୁ ବାଟେ। ଆଉ ଭଗବାନ ଜାନେ, ଆଉ ଗୁଟେ ଲୋକ୍ ଦେଖଲୁ, ସେଟା ଭୂତ ଥିଲା କି କାଣା ଥିଲା। ମଝି ଘାଟିରେ କିଛି ଘର୍ ନି, କିଛି ଗୁଟେ ବି ଗାଡ଼ି ନି, ସିର୍ଫ ଆମର୍ ଗାଡ଼ି ଯାଉଥିଲା। ଆଉ ଗୁଟେ ଆମେ ଲୋକକେ ଦେଖଲୁ, ଭୂତ ଥିଲା କି କାଣା ଆମେ ଏଖେନ୍ ତକ୍ ବି ନି ଜାନି। ତ ଏନ୍ତା ଆସିଥିଲୁ ଆମେ, ଆଉ ପହଞ୍ଚୁ ପହଞ୍ଚୁ ଆମର୍ 3:30-4, ଆଉ ବହୁତ ଥଣ୍ଡା ଲାଗୁଥିଲା। ତ ମୁଇଁ ଆଉ ବ୍ଲଗ୍ କଣ୍ଟିନ୍ୟୁ ନି କରି, ତ ଯେନ୍ଟା ବି ଦେଖାବି ଆପଣମାନଙ୍କୁ ନେକ୍ସଟ ଡେ କାଣା କଲୁ ସକାଲେ, ଆପଣମାନଙ୍କୁ ହୋଟେଲ କେନ୍ତା ଅଛି କାଣା ନେକ୍ସଟ ବ୍ଲଗ୍ରେ ଦେଖାବି। ତ ଏଇଟା ଥିଲା ଆଜିର ବ୍ଲଗ୍। ବ୍ଲଗ୍ ଯଦି ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। Bye bye.